ସବକେ ଜୁହାର। ଆଏଜ୍ ମୁଇଁ ଗୁଟେ ଏନ୍ତା ରେସିପିଟେ ବନେଇଛେଁ, ଯେନ୍ଟା କି ଦେଖଲେ କି ବିଶ୍ୱାସ କରି ନି ପାର। ସିମ୍ପଲ୍ ଯେନ୍ ଆମେ ୟିପି କି ମ୍ୟାଗି ଖାଏସୁଁ, ସେଥିନୁ ଆଏଜ୍ ମୁଇଁ ବନେଇଛେଁ ମଞ୍ଚୁରିଆନ୍। ଏଇଟା ଉପରଟା ପୁରା କ୍ରିସ୍ପି ରହେସି ଆଉ ଭିତରଟା ପୁରା ନରମ ଆଉ ଖାଏବାର୍ ଲାଗି ବହୁତ ଟେଷ୍ଟି ଲାଗ୍ସି। ତ ସବୁବେଲେ ନର୍ମାଲ୍ ମ୍ୟାଗି ତ ଆମେ ସବୁବେଲେ ଖାଉଛୁଁ, ମ୍ୟାଗି ହଉ କି ୟିପି ହଉ। ତ ଚାଲୋ, ଆଏଜ୍ ଆମେ ଇତାର୍ ମଞ୍ଚୁରିଆନ୍ ବନାମା। ତ ଲାଷ୍ଟ ତକ୍ ଦେଖବ ଭିଡ଼ିଓଟା। ଏଥି ମୁଇଁ ଛୋଟ ଛୋଟ ଟିପ୍ସ ବନେଇଛେଁ, ଯେନ୍ଟା କି ଫଲୋ କରଲେ କି ଆମର୍ ୟିପିର ଯେନ୍ ଆମେ ମଞ୍ଚୁରିଆନ୍ ବନାମା, ସେଟା ପୁରା ପରଫେକ୍ଟ ବନବା। ତ ଇନେ ମୁଇଁ ପାଏନ୍ ଗରମ କରିଛେଁ। ପାଏନ୍ ଗରମ କରିକିରି ବଡ଼୍ ସାଇଜ୍ର ଏଇଟା ମୁଇଁ ୟିପି ପ୍ୟାକେଟ୍ଟେ ନେଇଥିଲି। ସେଥିନୁ ମୁଇଁ ଇନେ ତିନିଟା ରାଉଣ୍ଡ ଇନେ ଦେଇଛେଁ, ତିନ୍ ପିସ୍ କି ମୁଇଁ ପକେଇଛେଁ ଆଉ ଇତାକେ ଭଲ୍ କରି ଆମେ ଫୁଟେଇଦେମା। ଏଇଟା ଯେତେବେଲେ ପୁରା ନରମ ହେଇଯିବା, ସିଝିଯିବା ବେଲେ ଆମେ ଇତାକେ ବାହାର କରିଦେମା ଆଉ ଛାନିଦେମା। ଆଉ ଛାନି ଇତାର୍ ପାଏନ୍ନୁ ପୁରା ଅଲଗେଇ ଦେମା, ଛାନିକିରି ଗୁଟେ ଜାଗାରେ ବାହାର କର୍ମା। ମୁଇଁ ୟିପିରେ ବନେଇଛେଁ, ଏଟାକେ ଚାହେଁବ ବେଲେ ୟେଲୋ ବାଲା ଯେନ୍ ପ୍ୟାକେଟ୍ ମ୍ୟାଗି ଆଏସି, ୟେଲୋ ପ୍ୟାକେଟ୍ର, ସେ ମ୍ୟାଗିକେ ବି ୟୁଜ୍ କରିକିରି ବନେଇ ପାରବ। ତ ଇନେ ଗୁଟେ ପ୍ୟାକେଟ୍ରେ ଚାର୍ ପିସ୍ ରହେସି, ତ ତିନ୍ ପିସ୍କେ ମୁଇଁ ଏନ୍ତା ବଏଲ୍ କରିକିରି ନେଲି ଆଉ ଗୁଟେ ପିସ୍କେ ମୁଇଁ ଛୋଟ୍ ଛୋଟ୍ ହେତାକେ ପୁରା ଗୁଣ୍ଡ କରିଦେଇଛେଁ। ଏଛେନ୍ ଯେନ୍ ତାର୍ ଟେଷ୍ଟ ମେକର୍ ଥିସି, ତ ତିନିଟା ମୁଇଁ ଇନେ ୟୁଜ୍ କରିଥିଲି, ତ ତିନ୍ ପ୍ୟାକେଟ୍ ଇନେ ମୁଇଁ ଟେଷ୍ଟ ମେକର୍କେ ଦେବି ଆଉ ଗୁଟେ ବଚିଯିସି, ତ ସେଟାକେ କେନ୍ହି ବି ସବଜି ଯେତେବେଲେ ବନାବ ବେଲେ ହେଥି ଦେଇପାରବ। ଏଛେନ୍ ଇଥି ଆମେ ଟିକେ ସବଜି ଦେମା, ତ ଗ୍ରେଟ୍ କରିକିରି ଟିକେ ଗାଜର ଦେଇଛେଁ, ଛୋଟ୍ ଛୋଟ୍ କାଟିକିରି ପିଆଜ, ଛୋଟ୍ ଛୋଟ୍ କାଟିକିରି ଇନେ ସିମଲା ମିର୍ଚି ଦେଇଛେଁ। ଇଥି ଆଉ ଏକ୍ସଟ୍ରା କିଛି ମସଲା ୟୁଜ୍ କରି ନି ପଡ଼େ, ଯେନ୍ ଟେଷ୍ଟ ମେକର୍ ଥିସି ହେଥି ହିଁ ଇଟା ବହୁତ ଟେଷ୍ଟି ବନସି। ଏଥି ଟେଷ୍ଟ ହିସାବ ଥି ଇନେ ନୁନ୍ ଦେଇଦେମା। ତାପରେ ତାର୍ ବାଇଣ୍ଡିଂ ଲାଗି ଇନେ ମୁଇଁ ଦେଇଛେଁ 4 ଚାମଚ ଦେଇଛେଁ କର୍ନଫ୍ଲୋର୍ ଆଉ 4 ଚାମଚ ଦେଇଛେଁ ଚାଉଲ୍ ଗୁଣ୍ଡ। ତ ଦୁହିଟାକେ ସେମ୍ କ୍ୱାଣ୍ଟିଟିରେ ନେବ ଆଉ ଚାହେଁବ ବେଲେ ଗୁଟେ ବି ଜିନିଷ୍ରେ ବନେଇ ପାରବ, ୟା ତ ଚାଉଲ୍ ଗୁଣ୍ଡ ୟା ଫିର୍ କର୍ନଫ୍ଲୋର୍ରେ। ଆଉ ବାଇଣ୍ଡିଂ ଲାଗି ଯେତ୍କି ଦରକାର ପଡ଼ବା, ସେ ହିସାବ ଥି ଇନେ ଆଉ ଟିକେ ଆଡ଼୍ କରିପାରବ। ଇଥି ପାଏନ୍ ଦେଇ ନି ଲାଗେ। ତ ମୁଇଁ ଯେତ୍କି କର୍ନଫ୍ଲୋର୍ ଆଉ ଚାଉଲ୍ ଗୁଣ୍ଡ ନେଇଥିଲି, ହେଥି ଇଟା ବଢ଼ିଆ କରି ଏନ୍ତା do ବନି ଯାଇଛେ। ତ ଏଛେନ୍ ହାତେ ତେଲ୍ ଟିକେ ଲଗାମା କି ପାଏନ୍ ଟିକେ, ତାପରେ ଇଟାକେ ଛୋଟ୍ ଛୋଟ୍ ବଲ୍ସ ଏନ୍ତା ବନାମା। ବେଶୀ ବଡ଼୍ ନି କରବ, ଏନ୍ତା ଛୋଟ୍ ଛୋଟ୍ ବନାମା। ତାପରେ ଆମେ ଯେନ୍ ଗୁଟେ ମ୍ୟାଗିକେ ଆମେ ଗୁଣ୍ଡ କରିକିରି ରଖିଥିଲା, ସେଟାକେ ଭଲ୍ କରି ଏନ୍ତା ତାର୍ ସବୁ ଚାରିଆଡ଼େ ଭଲ୍ କରି ତାକେ କୋଟ୍ କର୍ମା, ଭଲ୍ କରି ଦବେଇ ଦେମା ହାତେ ଜାକି ଜାକି କରି। ଏନ୍ତା ଆମେ ଛୋଟ୍ ଛୋଟ୍ ବଲ୍ସ ବନେଇ ପକାମା। ଇନେ ତେଲ୍କେ ଆମେ ଭଲ୍ କରି ଗରମ୍ କରିଦେମା। ଗ୍ୟାସ୍ର ଫ୍ଲେମ୍ ଆମେ ମିଡ଼ିୟମ୍ ରଖିଥିମା ଆଉ ଇନେ ଯେନ୍ ବଲ୍ସ ବନେଇକିରି ରଖିଥିଲା, ସବୁ ଇନେ ଦେମା ଆଉ ତାପରେ ଇତାକେ ଆମେ ମିଡ଼ିୟମ୍ ଫ୍ଲେମ୍ ଥି ଇନ ଗୋଲ୍ଡେନ୍ ବ୍ରାଉନ୍ କଲର୍ ହେବାର୍ ତକ୍, ପୁରା କ୍ରିସ୍ପି ହେବାର୍ ତକ୍ ଆମେ ଏତାକେ ଫ୍ରାଏ କରିଦେମା। ଇଟା ଯେତେବେଲେ ତକ୍ ଫ୍ରାଏ ହଉଥିବା, ବାକି ଯେନ୍ ସବୁ ବଚିଛେ ଡୋଟାକେ ଆମେ ଏନ୍ତା ଛୋଟ୍ ଛୋଟ୍ ବଲ୍ସ ବନେଇ ପକାମା ଆଉ ଥରେ ହେଲା ପରେ ଆମେ ନେକ୍ସଟ ବେଚ୍ ବି ଏନ୍ତା ଫ୍ରାଏ କରି ପକାମା। ତ ଇନେ ଦେଖ, ବଢ଼ିଆ କରି ଇଟା ଗୋଲ୍ଡେନ୍ କଲର୍ ହେଇଗଲାନ, ତ ଏଛେନ୍ ଏତିକି ବାହାର କରିଦେମା। ବାକି ସବୁକେ ବି ଏନ୍ତା ଛାନିକରି ରଖିଦେମା। ଏଛେନ୍ ଇନେ ସସ୍ଟେ ଗୁଟେ ଜାଗାରେ ବାହାର କରି ପକାମା ଗୁଟେ ଗିନାରେ। ତ 1 ଚାମଚ ମୁଇଁ ଇନେ ଦେଇଛେଁ ଡାର୍କ ସୋୟା ସସ୍, 2-3 ଚାମଚ ଦେଇଛେଁ ମୁଇଁ ଇନେ ଟମାଟର ସସ୍, 2-3 ଚାମଚ ଦେମା ଇନେ ଗ୍ରୀନ୍ ଚିଲି ସସ୍। ତାପରେ ଇନେ 1 ଚାମଚ ଦେମା ଆମେ କର୍ନଫ୍ଲୋର୍, ଆଉ ଇନେ 1 ଗିନା ପାଏନ୍ ଦେଇକରି ଇତାକେ ଭଲ୍ କରି ମିକ୍ସ କରିଦେମା। ତ ଇନେ ଆମର୍ ରେଡ଼ି ହେଇଗଲା ଆମର୍ ସସ୍। ତ ଇତାକେ ଆମେ ଏଛେନ୍ ସାଇଡ଼୍ରେ ରଖିଦେମା ଆଉ ଆମେ ମଞ୍ଚୁରିଆନ୍ର ଗ୍ରେଭିଟା ବନାମା। ତ ଗ୍ରେଭି ବନାବାର୍ ଲାଗି ଆମେ ଇନେ ଗରମ ତେଲ୍ ମୁଇଁ ନେଇଛେଁ, ଯେନ୍ଥି ଆମେ ଫ୍ରାଏ କରିଥିଲା ମଞ୍ଚୁରିଆନ୍ ବଲ୍ସ। ଇନେ ଆମେ 2-3 ଚାମଚ ଦେମା ଅଦା, ଲେସୁନ୍ ଆଉ ମିର୍ଚାକେ ଭଲ୍ କରି ଚପ୍ କରିକିରି, ଚପ୍ ନାଇଁ କଲେ ବି ଛୋଟ୍ ଛୋଟ୍ କାଟିକିରି ଇନେ ଦେଇପାରବ। ଅଦା ଲେସୁନ୍ର କ୍ୱାଣ୍ଟିଟି ଟିକେ ବେଶୀ ଥିଲେ କି ମଞ୍ଚୁରିଆନ୍ର ଟେଷ୍ଟଟା ବହୁତ ବଢ଼ିଆ ଆଏସି, ବହୁତ ବଢ଼ିଆ ଫ୍ଲେଭର୍ ଆଏସି ଅଦା ଲେସୁନ୍ର। ଏଟାକେ 1 ମିନିଟ୍ ତକ୍ ଆମେ ଫ୍ରାଏ କରିଦେମା, ଯେନ୍ତା କି ତାର୍ କଞ୍ଚା ସ୍ମେଲ୍ ପୁରା ପଲେଇ ଯିବା ଲେଖେ। ତାପରେ 1 ମିନିଟ୍ ଏଟା ଫ୍ରାଏ ହେଇଗଲା ପରେ ଆମେ ଏନେ ଦେମା ଛୋଟ୍ ଛୋଟ୍ କାଟିକିରି ସିମଲା ମିର୍ଚ ଆଉ ଛୋଟ୍ ଛୋଟ୍ କାଟିକିରି ପିଆଜ। ରେଷ୍ଟୁରାଣ୍ଟ ହଉ କି ଦୁକାନରେ ହଉ, ମଞ୍ଚୁରିଆନ୍ ଯେତେବେଲେ ବନାସନ୍ ବେଲେ ଏଥି ସିମଲା ଆଉ ପିଆଜକେ ବଡ଼୍ ବଡ଼୍ କାଟିକିରି ଦେସନ୍, ବାକି ମୁଇଁ ଛୋଟ୍ ଛୋଟ୍ କାଟିକିରି ବନାସି, ହେଲେ ଗ୍ରେଭିଟା ବହୁତ ବଢ଼ିଆ ବନସି। ତାପରେ ଏଟାକେ ମିଡ଼ିୟମ୍ ଫ୍ଲେମ୍ ଥି ଆମେ ଟିକେ ବେଲ୍ ସଫ୍ଟ ଆଉ ହାଲକା ଟିକେ ଲାଲ୍ ହେବାର୍ ତକ୍ ଭାଜିଦେମା। ହାଲକା ଟିକେ ଲାଲ୍ ହେଇଗଲା ପରେ ଆମେ ଇନେ ଦେମା ଅଧା ଚାମଚ ଗୋଲ ମିର୍ଚା ପାଉଡର, ଟେଷ୍ଟ ହିସାବ ଥି ଇନେ ନୁନ୍ ଦେଇଦେମା, ଭଲ୍ କରି ମିକ୍ସ କର୍ମା। ଏଛେନ୍ ଆମେ ଇନେ ଦେଇଦେମା ଯେନ୍ ସସ୍ଟା ବନେଇକିରି ରଖିଥିଲା, ତାପରେ ଭଲ୍ କରି ମିକ୍ସ କର୍ମା। ଏଥି ମଞ୍ଚୁରିଆନ୍ର କଲର୍ ଲାଗି ଚାହେଁବ ବେଲେ ଇନେ ଫୁଡ଼୍ କଲର୍ ବି ଆଡ଼୍ କରିପାରବ, ବାକି ମୁଇଁ ଇନେ ଅଧା ଚାମଚ ଦେଇଛେଁ କଶ୍ମୀରୀ ଲାଲ୍ ମିର୍ଚ। ଏଟାକେ ଭଲ୍ କରି ମିକ୍ସ କରିଦେମା, ଥରେ ଫୁଟବା ଲାଗି ଛାଡ଼ିଦେମା ମିଡ଼ିୟମ୍ ଫ୍ଲେମ୍ ଥି। ଯେତେବେଲେ ଇଟା ଭଲ୍ କରି ଥରେ ଫୁଟିଯିବା, ଆମେ ଏଟାକେ ଭଲ୍ କରି ଥରେ ମିକ୍ସ କଲା ପରେ ଯେନ୍ ଆମେ ଫ୍ରାଏ କରି ରଖିଥିଲା ମ୍ୟାଗିର ମଞ୍ଚୁରିଆନ୍ ବଲ୍ସ ମାନକେ ଇନେ ଦେଇଦେମା। ଆଉ ଗ୍ୟାସ୍ର ଫ୍ଲେମ୍ ଆମେ ଲୋ କରିଥିମା ଆଉ ଲୋ ଫ୍ଲେମ୍ରେ ଆମେ ଏଟାକେ ପୁରା ସସ୍ଟା ସବୁଥି ଭଲ୍ କରି ମିକ୍ସ ହେବାର୍ ତକ୍ ଏଟାକେ ଭଲ୍ କରି ଘାଣ୍ଟି ଦେମା। କାଟିକିରି ଟିକେ ଧନିଆ ପତର୍ ଦେମା। ଧନିଆ ପତର୍ ଟିକେ ଦେଲେ ତାର୍ ଫ୍ଲେଭରଟା ବହୁତ ବଢ଼ିଆ ଆଏସି। ବାକି ଏଟାକେ ସ୍କିପ୍ ବି କରିପାରବ। ମାନେ ଦେଖିପାରୁଥିବ, ଆମର୍ ମଞ୍ଚୁରିଆନ୍ଟା ପୁରା ରେଡ଼ି ହେଇଗଲାନ ଆଉ କେତେ ପରଫେକ୍ଟ ହେଇଛେ, କେତେ ବଢ଼ିଆ କଲର୍ ଆସିଛେ। ଆଉ ଏଇଟା ଖାଇବା ଲାଗି ତ ବହୁତ ଟେଷ୍ଟି ବନସି। ତ ସବୁବେଲେ କାହେଲେ ଯେ ସିମ୍ପଲ୍ ଇପି କି ମ୍ୟାଗି ଖାଏମା, ଥରେ ଏନ୍ତା ବନେଇକରି ଦେଖବ, ଏଇଟା ଛୋଟ୍ ନୁ ବଡ଼୍ ସବକେ ବହୁତ ପସନ୍ଦ ଲାଗ୍ବା। ତ ଏନେ ରେଡ଼ି ହେଇଗଲା ଆମର୍ ମଞ୍ଚୁରିଆନ୍। ଏଟାକେ ଆମେ ଗରମା ଗରମ ସର୍ଭ କର୍ମା। ଯେନ୍ ଆମର୍ ଦୁକାନରେ ହଉ କି ରେଷ୍ଟୁରାଣ୍ଟରେ ହଉ, ଯେନ୍ ମଞ୍ଚୁରିଆନ୍ ମିଲସି, ତାର୍ ନୁ ତାର୍ ଟେଷ୍ଟ ବହୁତ ବଢ଼ିଆ ଆଏସି। ଇ ମଞ୍ଚୁରିଆନ୍ର ଆଗେ ତ ସବୁ ମଞ୍ଚୁରିଆନ୍ର ଟେଷ୍ଟ ପୁରା ଫିକା ଲାଗ୍ସି। ତ ଥରେ ଏନ୍ତା ଜରୁର ବନେଇକିରି ଦେଖବ। ରେସିପିଟା ତ ଛୁଆମାନକେ ବହୁତ ପସନ୍ଦ ଲାଗ୍ବା, କାଁଜେ କହିଲେ ଛୁଆମାନକେ ତ ମ୍ୟାଗି ଖାଇବାର୍ ସବକେ ହିଁ ପସନ୍ଦ ଥିସି। ତ ଏଟାକେ ସର୍ଭ କର୍ମା। ଯଦି ଛୁଆମାନକେ ଗ୍ରେଭିରେ ପସନ୍ଦ ନି ଲାଗ୍ବା ବେଲେ, ଚାହେଁବ ବେଲେ ଯେନ୍ ମଞ୍ଚୁରିଆନ୍ ବଲ୍ସ ଫ୍ରାଏ କରି ରଖିଥିଲା, ହେଟାକେ ସସ୍ ସାଙ୍ଗେ କି ଚଟନି ସାଙ୍ଗେ ସର୍ଭ କରିପାରବ। ତ ଆଜି ରେସିପିଟା କେନ୍ତା ଲାଗଲା, କମେଣ୍ଟ କରିକିରି ବତାବ। ଭଲ୍ ଲାଗଲା ହେଲେ ଭିଡ଼ିଓକେ ଲାଇକ୍, ସେୟାର କରବ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବା ନି ଭୁଲବ। Thank you.